ଚାଲ ବନାମା କୁକୁଡ଼ା ଶିକାର ଗୁଟେ ନୂଆ ରେସିପିରେ। ପହେଲା ଗ୍ୟାସ୍ ଜଲାମା ଆଉ କଢ଼େଇ ବସେଇକରି ସେଥି ତେଲ୍ ଡାଲମା। ମାଂସକେ ଭଲ୍ ଭାବେ ଧୁଇଦେମା। ତେଲ୍ ଗରମ୍ ହେଇଗଲା, ଦେଖୁନ୍ ପିଆଜ୍ ଡାଲମା। ପିଆଜ୍‌କେ ଭଲ୍ ଭାବେ ଭାଜ୍ମା। ଲାଲିଆ ହେବାର୍ ତକ୍ ଭାଜ୍ମା, ହାଲକା ହାଲକା। ତାର୍ ପରେ ଅଦା, ଲେସୁନ୍, ପିଆଜ୍‌ର ବଟା ଦେମା। ଏଇଟାକେ ବି ଭଲ୍ ଭାବେ ଭାଜ୍ମା, ଯେନ୍ତା କି ଇ ତେଲ୍ ଛାଡ଼ବା। ଦେଖୁନ୍, ତେଲ୍ ଛାଡ଼ିଦେଲାନ। ତାର୍ ପରେ ଇହାଦେ ଆମେ ମାଂସ ଦେମା। ଧୁଇକରି ରଖିଥିବାର ଯେନ୍ ମାଂସ ଥିଲା, ସେଟାକେ ଦେଇଦେମା। ମାଂସ ଦେଇ ସାରିଲା ପରେ ଏଟାକେ ଭଲ୍ ଭାବେ ଘାଣ୍ଟି ନେମା, ମିଶେଇ ନେମା। ମିଶେଇ ଦେମା। ତାରପରେ ଇନୁ ନୁନ୍ ଦେମା ସ୍ୱାଦ ଅନୁସାରେ। ଏଟାକେ ବି ମିଶାମା। ଆଉ ଥାଲି ଢାପି ନେମା, ଯେନ୍ଥିକି ତାର୍ ପାନି ବାହାରବା, ହେଥିଲାଗି ଢାକନା ଢାପି ନେମା। ଦେଖୁନ୍, ପାନି ବାହାରି ଗଲାନ। ଏଛେନ୍କା ଇଥି ହଲ୍ଦି ଦେମା ଆମେ। 2 ଚାମୁଚ୍ ହଲ୍ଦି ଦେମା। ଆଉ ମିଶେଇ ଦେମା ଏଟାକେ ଭଲ୍ ଭାବେ। ଟମାଟର୍ ଦେମା, ଗୁଟେ ଟମାଟର୍ କାଟିକି ରଖିଥିନି, ସେଟା ଡାଲିଦେମି ଆଉ ଥାଲି ଢାପି ଦେମା। ଦେଖୁନ୍, ଅଧାତିଆ ସିଝିଗଲାନ ଆଉ ଟମାଟର୍ ବି ଟିକେ ଗଲିଗଲାନ। ଘାଣ୍ଟି ଦେମା। ଆଉ ଜିରା ପାଉଡର୍ ଦେଲା 1 ଚାମୁଚ। ମିଶେଇ ଦେମା ତାହାକେ। ମିର୍ଚା ଗୁଣ୍ଡ ଦେମା 1.5 ଚାମୁଚ। ଇଟାକେ ବି ମିଶାମା ଭଲ୍ ଭାବେ। ଦେଖୁନ୍, ମିର୍ଚା ଗୁଣ୍ଡ ଦେଲା ପରେ କେନ୍ତା କଲର୍ ଆସିଗଲା ଯେ। ଆର୍ ଖାଏବାର୍ ଲାଗି ବି ବହୁତ ସ୍ୱାଦ୍ ଲାଗ୍ସି। ଚିକେନ୍ ମସଲା ଦେଲି ଇଟା, ଗଲତି ନ ଗରମ ମସଲା କହିଦେଇଥିଲି, ଚିକେନ୍ ମସଲା ଦେଲି। 2 ଚାମଚ। ଗରମ ମସଲା 1 ଚାମଚ ବାଗିର୍ ଦେମା। ଭଲ୍ ଭାବେ ଘାଣ୍ଟି ଦେମା। ପାଏନ୍ ବି ମରିଗଲା ଦେଖୁନ୍, ଆଉ ପାଏନ୍ ଦେମା ଇହାଦେ। 1.5 ଗିଲାସ୍ ପାଏନ୍ ଦେମା। 1 ଗିଲାସ୍ ପାଏନ୍ ଦେଲିନ, ଆର୍ ଅଧା ଗିଲାସ୍ ପଛେ ଦେମି। ଦେଖୁନ୍, ହେଇ ଆସ୍ଲାନ ମାଂସ ତୁନ୍, ଆଉ ଧନିଆ ପତର୍ ଦେଲା।